ହଉଛେ ନୂଆଖାଇର ସମୟ। ଇ ସମୟରେ ଚାଷୀ ଚାହେସି ଯେ ନିଜର ଘରକେ ଦୁଇ ମୁଠା ଧାନ ଆନିକରି ନୂଆ ଧାନ ଖାଇବାର୍ ଲାଗି, କିନ୍ତୁ ସେ ଜିନିଷଟା କାଣା ଏ, ତାଙ୍କର ପାଖେ କିଛି ବି ଆସି ନାଇଁ ପାରି। ସେମାନେ ଇହାଦେ ସୁଖା ଠରଠରରେ ଜୀବନ ଜିଇଁବେ। ଆପଣମାନେ ନିଜେ ବିଚାର କରୁନ୍, ପଇସାର ଲାଗି ସବୁବେଲେ ଏମାନେ ନାଇଁ ଧଲିବା, ସେମାନେ ସବୁବେଲେ ଚାହୁଁଛନ୍ କିଛି ଚାଷ କରି କରି ଆମେ ଜୀବନ ଯାପନ କରମୁ ବୋଲିକରି। ସେମାନେ ଯେନ୍ ଆଜ୍ଞାମାନେ ଯେନ୍ ଆସିଛନ୍ ଦେଖାବାର୍ ଲାଗି, ଇଟା ଆକ୍ଚୁଆଲି ପ୍ରକୃତରେ ଚାଷ୍ ତ ନି ଦେଖି ଆସି, ଆମର୍ ଆଖିର୍ ଲୁହକେ ଦେଖେଇଛନ୍। ଇହାଦେ ଆମର୍ ହାତେ କମେଇ ଖାଇବାର୍ ଲାଗି ବି ଅର୍ଥ ନାଇନ, ଯେନ୍ଟା ଥିଲା ତ ନେଇକରି ବାହାରେ ଫିକି ଦେଇଛୁଁ ଆଜ୍ଞା ଜମିନରେ। ହାତୀକେ ଖେଦବାର୍ ବୁଦ୍ଧି କରୁ ସରକାର ଆର୍ ଖେଦି ଦଉ, ବାଘ ପଚକା ଛାଡ଼ି ଦଉ, ବାଘ ଛାଡ଼ଲେ ପଚକାର ହେବା। କିଏ କହୁଛେ ଯେ ନାଇଁ, ରାୟଗଡ଼ାରୁ ପଲେଇ ଆଇଲା। ଆଚ୍ଛା, ରାୟଗଡ଼ାରୁ ଆସ୍ଲା କେନ୍ତା କରି? ଯଦି ରାୟଗଡ଼ାରୁ ଯଦି ଆସ୍ଲା ବୋଇଲେ ସେ ଯେନ୍ଟା କି ଶୀର୍ଷରେ କି ଯେନ୍ଟା କି ତାମାନେ ମୂଳ ଦ୍ୱାରରେ ସେମାନେ କାଁ କରୁଥିଲେ? ତ ଚାଷୀ ତ ପହ୍ଲା ତ ଖାଇଛେ, ଖାଇଛେ, ସେ ପହ୍ଲା ତ ଯାହା ତ କଲା, ହାତୀ ହାତୀ କଲା, ଏଛେନ୍ ସେ ସ୍ୱର୍ଗର ରଜା ବି ନିକେ ଆମକେ ଦେଇଛେ ମାନେ ପଥର ଖେଚେଡ଼ି। ମୁରିବାହାଲ ଅଞ୍ଚଳରେ ହାତୀର ତାଣ୍ଡବ ଧୀରେ ଧୀରେ କରି ବଢ଼ବାରେ ଲାଗୁଛେ। ବରଷ ବରଷ ବିତି ଯାଉଛେ, କିନ୍ତୁ ହାତୀ ତାର ନିଜର ତାଣ୍ଡବ ଦେଖେଇ ଚାଲିଛେ। ଲୋକଙ୍କର ଯେନ୍ ଚାଷୀର ଅମଲ କରବା ଲାଗି ଚେଷ୍ଟା କରୁଥିବାର ସେହି ଫସଲକେ ନଷ୍ଟ କରିଦଉଛେ। ଧୀରେ ଧୀରେ କରି ତାର ତାଣ୍ଡବ ବଢ଼ୁଛେ, କିନ୍ତୁ ଇ ଜାଗାରେ ସମସ୍ତେ ହାତେ ହାତ ଧରି କରି ବସି ରହିଛନ୍। କିଛି ବି ସୁଖ ସୁବିଧା ମିଲି ନାଇଁ ପାରବା। ଆମେ ଇହାଦେ ବର୍ତ୍ତମାନ ଅଛୁ ଗୁଡ଼ିଘାଟ ପଞ୍ଚାୟତର ବିଜାମାଲ ଗାଁରେ, ଆଉ ବିଜାମାଲ ଗାଁର ଯେନ୍ ଚାଷୀ ଆଜ୍ଞାମାନେ ରହିଛନ୍, ଯେନ୍ ମାନେ କି ଚାଷ କରିଥିଲେ, ତାଙ୍କର ଚାଷକେ କ୍ଷୟକ୍ଷତି କରିଥିବାଟା ଦେଖାବାର ଲାଗି ଇହାଦେ ଗ୍ରାଉଣ୍ଡ ଜିରୋକେ ଆମକୁ ଡାକିଥିଲେ। ଆମେ ଆପଣମାନଙ୍କୁ ଦେଖାବାର ଲାଗି ଚେଷ୍ଟା କରୁଛୁଁ। ଇଟା ଗୋଟେ ଦେଖୁନ୍, ଧାନ ଖେତ ରହିଛେ। ଇଟା ହଉଛେ ନୂଆଖାଇର ସମୟ। ଇ ସମୟରେ ଚାଷୀ ଚାହେସି ଯେ ନିଜର ଘରକେ ଦୁଇ ମୁଠା ଧାନ ଆନିକରି ନୂଆ ଧାନ ଖାଇବାର ଲାଗି, କିନ୍ତୁ ସେହି ସମୟରେ ଯଦି କୁହାଯିବା ବୋଇଲେ ତାହାକେ ଧାନ କିଛି ମିଲି ନାଇଁ ପାରବା, କିଛି ବି ଫସଲ ମିଲି ନାଇଁ ପାରବା, ତାର କ୍ଷୟକ୍ଷତି ହେଇଯାଉଛି। ନିହାତି ଭାବରେ ସେହି ଚାଷୀ ଆଜ୍ଞାମାନେ ଅଛନ୍, ତାଙ୍କ ସାଙ୍ଗେ ଅଧିକା ଆଲୋଚନା କର୍ମା। ଆଜ୍ଞା, ଆପଣଙ୍କର ନାଁଟା କାଣା? ଚିତ୍ରୁ ଜାନି। ଚିତ୍ରୁ ଜାନି। ଗାଁଟା? ବିଜାମାଲ। ବିଜାମାଲ। ହଁ। କାଣା ହେଇଛି? ଅସୁବିଧା କାଣା ହେଲା? ସମସ୍ୟା କାଣା? ଧାନ ତ ସବ୍ ଚାଷ ଖାଇଦେଲା ଆଜ୍ଞା, କାଁ କର୍ମି ଆରୁ? କିଏ? ହାତୀ ମାନେ। କାଣା ହେଇଥିଲା, ପୁରା ଘଟଣାଟା କାଣା ହେଇଥିଲା? କେବର ଘଟଣା ଏଇଟା? ଘଟଣା ବୋଲେ ପରୁଠାନୁ ଏଖା ଏନ୍ତା ହଉଛି ଆଜ୍ଞା। ହଁ। କାଣା ହେଇଥିଲା? ଧାନ ସବ୍ ଖାଇ ଦଉଛନ୍ ମୋର୍ ଧାନ ଫସଲଟାକେ। କେତେ ପଟ ହାତୀ ଖଣ୍ଡେ ଆଇଛନ୍? ଏଇଛନ୍ ଏଇଟା 30 ଖଣ୍ଡ ପଟେ ଖଣ୍ଡେ ଅଛନ୍ ହାତୀ। ଆଚ୍ଛା, କେତେ ଖଣ୍ଡେ ଆପଣଙ୍କର ଧାନ, କେତେ ଖଣ୍ଡେ? ଧାନ ମୋରଟା ପାଞ୍ଚ ପ୍ୟାକେଟ୍ ପକେଇଥିଲି ଆଜ୍ଞା, ସବୁ ଏରିଆ। ମୋର୍ ସବ୍ ନଷ୍ଟ କରିଦେଇଛନ୍। ମୋର୍ ନାଁ ଘାସିରାମ ସାହା। ଆଜ୍ଞା। ବିଜାମାଲ, ମୁଇଁ ପନିପରିବା ଚାଷ୍ କରସି, ଆରୁ ମିର୍ଚା, ବାଇଗନ୍, କର୍ଲା, ମାଖନ୍, ଜହ୍ନି ସବୁ ପନିପରିବା କରସି। ଆର୍ ଏନ୍ତା ଦିନ୍କେ ହଜାର ହଜାର ଟଙ୍କା ବିକି କରି ମୋର୍ ପରିବାରକେ ପ୍ରତିପୋଷଣ କରସି। ଆଜ୍ଞା। ଅନେ ପନେ ବିକ୍ସି, ବଢ଼ିଆଁ କରି ବିକ୍ସି। ହେଲେ ଗଲା ବର୍ଷ ଠାନୁ ଇ ବର୍ଷ ଆହୁରି ଅଧିକା ଖର୍ଚ୍ଚ ଇଟା ମାରି ଦେଇଛନ୍। ମାଖନ୍ ପଲଟ୍ ମୋର୍ ସବୁ ନଷ୍ଟ, ପଲ୍ହା ନଷ୍ଟ, ହାତୀ ତ ନଷ୍ଟ କରିଦେଇଛନ୍। ଜହ୍ନି ଯେନ୍ ଗୁଟେ ପଲଟ୍ କରିଥିନି, ହାତୀ ସବୁ ମାରି ଦେଇକରି ଧୁରକୁଟ୍ କରିଦେଇଛନ୍। ଗଛ୍ ଗଲା ବର୍ଷ 18ଟା ଆମ୍ ଗଛ୍ ଘିଚି ଦେଇଥିଲେ, ଏଥର ପଣସ୍ ଗଛ୍ ଆଠଟା ଥିଲା, ଆଠଟା ଗଛ୍ ଘିଚିଛନ୍, ମାୟା ଗଛ୍ ଦୁଇଟା ଘିଚିଛନ୍, ବଢ଼ଲ୍ ଗଛ୍ ତିନିଟା ଘିଚିଛନ୍। ବାକି ଯେନ୍ ଜଙ୍ଗଲ୍ ବାଲେ ଦେଇଥିଲେ ଗଛ୍, ସେ ଗଛ୍କେ କ୍ଷୟକ୍ଷତି ନି କରବା, ଖାଲି ଆମର୍ ଯେନ୍ଟା ଭଲ୍ ଜିନିଷ୍ ପଇସା ପାଇବାର ଗଛ୍ ମାନକେ ସବୁ ନଷ୍ଟ କରିଦେଇଛନ୍ ହାତୀ। ଆଜ୍ଞା, ଇହାଦେ କାଣା କରୁଛନ୍ ଆପଣ, କାଣା ଭାବୁଛନ୍, ଆପଣଙ୍କୁ କାଣା ସହଯୋଗ ଦରକାର? ସେଟା ତ ସେ ଅନୁକମ୍ପା ପୋର୍ଟାଲରେ କର ବୋଇଲେ କନୁ, ସେଟା ଅନଲାଇନ୍ କନୁ ଯେ ଆଇଲେ ଫରେଷ୍ଟର ଆସିକରି ଦେଖିଲେ ଯେ ଗୁଟେ ପ୍ଲଟ୍ ହିଁ ନେଲେ, ଆର୍ ଗୁଟେ ପ୍ଲଟ୍ ଆମର୍ ତ ଏରିଆ ଏରିଆ ଗୁଟେ ପ୍ଲଟ୍ରେ ନାଇଁନ। ଜମି ବାଡ଼ି ଆମର୍ ଯେନ୍ଟା ଅଛେ, କେନ୍ଟା 10 ଡିସମିଲ୍, କେନ୍ଟା 20 ଡିସମିଲ୍, କେନ୍ଟା 50 ଡିସମିଲ୍, କେନ୍ଟା 60 ଡିସମିଲ୍, ଏକର୍ ଏକର୍ ତ ନାଇଁନ, କେନ୍ଟା ପ୍ଲଟ୍ ହେନ୍ତା ହେଇକରି ନାଇଁନ। ସେ ହଉଛନ୍ ଗୁଟେ ପ୍ଲଟ୍କେ ହିଁ କରୁଛନ୍ ବୋଇଲେ ଆମେ ଗୁଟେ ଲୋକର୍ ନାଁରେ କେତେ ଥର ଆମେ ଆବେଦନ କରମୁ? ଥରେ କଲେ ଇଟା ଅର୍ଥକାରୀ ଫସଲ, ସେଟା ଏନ୍ତା କରି କର ବୋଲୁଛନ୍ ଯେ ଆମେ କେତେ ବାର କରିଯିମୁ ବୋଇଲେ ତ ଆମକେ ଖାମଖିଆଲି ଭାବଲା ନା ସରକାର। ଯେ ଜଣେକର 10 ଏକର ଅଛେ, 10 ଏକର ଭିତରେ ଇଟା ମୁଗ୍ କରିଛେ, ବିରି କରିଛେ, ମାଖନ୍ କରିଛେ, ମିର୍ଚା କରିଛେ, କରଲା କରିଛେ, ବାଇଗନ୍ କରିଛେ, ସବୁ ନାନାଦି ଜିନିଷ୍ କରିଛେ। ସେ ନାନାଦି ଜିନିଷ୍କେ ସବୁଥିର୍ ମାଡ଼ିଛେ ବୋଇଲେ ସେ ତ ଗୁଟେ ପ୍ଲଟ୍କେ ହିଁ କରୁଛନ୍। ଫରେଷ୍ଟ ବାଲେ ଆଇଲେ ଗୁଟେ ପ୍ଲଟ୍ ହିଁ କରୁଛନ୍, ଆର୍ ଆମେ କେତେ ଥର ସେଥି ଆବେଦନ କରମୁ, ଆର୍ କେତେ ଥର ସେ ଆସବେ? ଆଚ୍ଛା, ବରଷ ହଉ। ଇହାଦେ ବହୁତ ଦିନ ହେଲାନ ହାତୀମାନେ ଆସିଛନ୍ ମୁରିବାହାଲ ଅଞ୍ଚଳରେ, ଆପଣଙ୍କର ଗାଁ ଅଞ୍ଚଳରେ ଅଧିକାଂଶ କରି ରହୁଛନ୍। ଏଟାକେ ନେଇକରି କାଣା କାଣା ଅସୁବିଧା ହଉଛି ଆଜ୍ଞା, ଯେନ୍ ଜିନିଷ କି ସରକାର ଟୋଟାଲି ଧ୍ୟାନ ନାଇଁ ଦେବା, ଇ ପ୍ରଶାସନ ଟୋଟାଲି ଧ୍ୟାନ ନାଇଁ ଦେବା? ଇ ପ୍ରଶାସନ ଖାଲି ହାତୀକେ ନି ଖେଦ, ଏନ୍ତା ନି କର, ଯେନ୍ ନି ବୋଲଛନ୍। ହାତୀ ରହେବାର୍ ଦ୍ୱାରା ଆମର୍ ଖୁବ୍ କ୍ଷୟକ୍ଷତି ହଉଛେ। ଜଙ୍ଗଲ ସୁରକ୍ଷା ହେବା ବୋଲଛନ୍, ଜଙ୍ଗଲ ପୁରା ଧ୍ୱଂସ ହଉଛେ। ଏକରେ ଧ୍ୱଂସ ହେଇଯାଉଛେ ଜଙ୍ଗଲ। ମୁଠା ଏଡ଼େ ଗଛ୍ ଟାନୁ ଏଡ଼େ ଏଡ଼େ ଜଙ୍ଗ ଏଡ଼େ ପେନ୍ ଏଡ଼େ ସବ୍ ଢୁଲେଇ ଦଉଛନ୍ ଗଛ୍। ହାତୀ ନଷ୍ଟ କରୁଛନ୍। ହାତୀକେ ଖେଦବାର୍ ବୁଦ୍ଧି କରୁ ସରକାର, ଆର୍ ଖେଦି ଦଉ, ବାଘ ପଛକା ଛାଡ଼ି ଦଉ, ବାଘ ଛାଡ଼ଲେ ପଛକା ହେବା। ଆଜ୍ଞାଙ୍କର ପ୍ରତିକ୍ରିୟା କିଛି ଏନ୍ତା ରହିଛେ, ତାଙ୍କର ଯେହେତୁ କ୍ଷୟକ୍ଷତି ହେଇଛେ, ଆଜ୍ଞାଙ୍କର ସାଙ୍ଗେ ଅଧିକା ଆଲୋଚନା କର୍ମା। କାଣା କହେବାର୍ ଲାଗି ଚାହେବେ ଆଜ୍ଞା, ଆପଣଙ୍କର କାଣା କାଣା କ୍ଷୟକ୍ଷତି ହେଇଛେ, ଆପଣଙ୍କର ପରିଚୟ ଦିଅନ୍ତୁ। ଆଜ୍ଞା, ମୋର୍ ନାଁ ଧରଣୀ ମୁଦୁଲି, ମୋର୍ ଗାଁ ବିଜାମାଲ। ମୋର୍ ଆଜ୍ଞା କିଛି ନି ହେଲେ ବି 4-5 ପାକିଟ୍ ଧାନ୍ ପଲ୍ହା ପକେଇଛେଁ, ସବୁ ହାତୀ ଘିଚିକରି ପକେଇ ଦେଇଛନ୍। ଆଉ କପା ମାଡ଼ି ଦେଇଛନ୍ ଆଜ୍ଞା, ଏକଡ଼େ 1.5 ଏକଡ଼ର ଗୁଟେ ଏରିଆ କରିଥିନି ଯେ ହାରାହୁରି 40-50 ଡିସିମିଲ୍ କପା ଘିଚିକରି ପକେଇ ଦେଇଛନ୍ ଆଜ୍ଞା। କାଣା ଚାହୁଁଛନ୍ ଆପଣ, ଇହାଦେ କାଣା ଚାହୁଁଛନ୍? ହଁ ଆଜ୍ଞା, ଇହାଦର ଟାଇମ୍‌ରେ ଯଦି ବି ଚାଷୀ ଧାନ୍ ପଲ୍ହା ଘିଚି ଦେବା ବୋଇଲେ ଆର୍ କେନ୍ ଧାନ୍ ପଲ୍ହା ଜଗାମୁ ଆଜ୍ଞା? ଆମେ ଅନୁକମ୍ପାଟେ କଲେ ସେମାନେ ନଉଛନ୍ 70 କି 80 ଡିସମିଲ୍ କି 1 ଏକଡ଼ ନେଲେ, 1 ଏକଡ଼କେ ଟଙ୍କା 1000 କି 2000 ଦେବେ, ହେଲେ 10-15 ହଜାର ଟଙ୍କା ତ ଆମର ଲାଗତ ହାତୁ ଲଗାଲୁନ ଆଜ୍ଞା। ପ୍ଲସ୍ ତାମାନେ ଧାନ୍ ଚାଷ୍ ବି ନି କରିପାରୁଁ। ଆର୍ କିଛି ଆମର୍ ହାତେ ଅଛେ କାଣା ଚାଷୀର? ଚାଷୀ ତାମାନେ ଆମେ ଦୁର୍ବଲ୍ ହେଇକରି ରହିଯାଉଛୁଁ ଆଜ୍ଞା। ହାତୀ ଆସିକରି ସବୁଦିନ ମାଡୁଛନ୍ ଆଜ୍ଞା, ଆର୍ ଆମର୍ ଜଙ୍ଗଲରେ ଗୋଟ୍ ବାନ୍ଧିକରି ଆମର୍ ଗାଁ ପାଖରେ ରହୁଛନ୍। ପ୍ଲସ୍ ଲାଇଟ୍ କାଟି ଦଉଛନ୍ ଯେ ହାତୀ ଗାଁ ପାସ୍କେ ପଲେଇ ଆସୁଛନ୍ ଆଜ୍ଞା। ତାପରେ ଛୁଆମାନେ ବେମାର୍ ହେଇଯାଉଛନ୍, ପ୍ଲସ୍ ପଢ଼ି ନି ପାରବାର୍ ଆଜ୍ଞା। ଆପଣ ଇହାଦେ କାଣା ଚାହୁଁଛନ୍? ଏବେ କାଣା ଚାହେମୁ ଆଜ୍ଞା? ଆମର୍ କ୍ଷତିପୂରଣ ଯେନ୍ଟା ଆମକୁ ମିଲବାର୍ କଥା ଗଭର୍ନମେଣ୍ଟ ଥ୍ରୋରୁ, ସେଟା ଚାହେମୁ। ଇହାଦେ ଆମର୍ ହାତେ କମେଇ ଖାଇବାର୍ ଲାଗି ବି ଅର୍ଥ ନାଇନ, ଯେନ୍ଟା ଥିଲା ତ ନେଇକରି ବାହାରେ ଫିକି ଦେଇଛୁଁ ଆଜ୍ଞା ଜମିରେ। ଚାଷୀର ବେଦନା ନିହାତି ଭାବରେ ଶୁନବାର ଜରୁରୀ ରହିଛେ। ଇ ଅଞ୍ଚଳରେ ହାତୀ ଆସିକରି ବରଷ ବରଷ ବିତି ସାରଲାନ, କିନ୍ତୁ ଇହାଦେ ଯଦି ଦେଖାଯିବା ବୋଇଲେ ହାତୀଟା ଇ ଜାଗାରେ ରହିଛି, ତାର୍ ନିଜର ଘର ବନେଇ କରି ରହି ସାରଲାନ, ଆଉ ଇ ଅଞ୍ଚଳରେ ଲୋକମାନେ ବି ବସବାସ କରୁଛନ୍, ଯେନ୍ ଜିନିଷଟାକେ ଦୃଷ୍ଟି ଦେବାର ବହୁତ ଜରୁରୀ ରହିଛେ। କିନ୍ତୁ ଇ ଅଞ୍ଚଳରେ ଯେନ୍ ଫରେଷ୍ଟର ଆଜ୍ଞା ରହିଛନ୍, ରେଞ୍ଜର ଆଜ୍ଞା ରହିଛନ୍, ଟୋଟାଲି ତାର ଉପରେ ଦୃଷ୍ଟି ନାଇଁ ଦେବା। ଖାଲି ଯେତେବେଲେ କ୍ଷୟକ୍ଷତିଟେ ହେଇଯାଉଛେ, ସେହି ସମୟରେ ଅନୁକମ୍ପାରେ ଆପ୍ଲାଏ କର କହୁଛନ୍, ଆପ୍ଲାଏ କଲା ପରେ ତାଙ୍କୁ କିଛି ନା କିଛି ଗୁଟେ ଖର୍ଚ୍ଚା ଧରେଇ ଦେଉଛନ୍। କିନ୍ତୁ ଇଟା ହଉଛେ ନୂଆଖାଇର ସମୟ ଆଜ୍ଞା, ଇ ସମୟରେ ସମସ୍ତେ ଚାହେସନ୍ କି ନିଜର ଘରକେ କିଛି ନା କିଛି ଶସ୍ୟ ଆସବା ବୋଲିକରି, କିନ୍ତୁ ସେ ଜିନିଷଟା କାଣା ହେ, ତାଙ୍କର ପାଖେ କିଛି ବି ଆସି ନାଇଁ ପାରି। ସେମାନେ ଇହାଦେ ସୁଖା ଠରଠରରେ ଜୀବନ ଜିଇବେ। ଆପଣମାନେ ନିଜେ ବିଚାର କରୁନ୍, ପଇସାର ଲାଗି ସବୁବେଲେ ଏମାନେ ନାଇଁ ଧଲିବା, ସେମାନେ ସବୁବେଲେ ଚାହୁଁଛନ୍ କିଛି ଚାଷ କରି କରି ଆମେ ଜୀବନ ଯାପନ କରମୁ ବୋଲିକରି। ଆଉ ଜଣେ ବୁଦ୍ଧିଜୀବୀ ଅଛନ୍, ତାଙ୍କର ସାଙ୍ଗେ ଅଧିକା ଆଲୋଚନା କର୍ମା। କାଣା କହବାର୍ ଲାଗି ଚାହେବେ ଆଜ୍ଞା, ଅଞ୍ଚଳରେ ହାତୀ ଇହାଦେ ତାଣ୍ଡବ ମଚୁଛେ, କିନ୍ତୁ ବରଷ ବରଷ ବିତିଗଲା ପରେ ବି ସେଇ ହାତୀମାନଙ୍କର କିଛି ଥଇଥାନ ନାଇଁ କରାଯାଇ ପାରବା, ସେମାନକେ ଠିକ୍ ଜାଗାକେ ନିଆଯାଇ ନାଇଁ ପାରବା। କାଣା କହବାର୍ ଲାଗି ଚାହେବେ? ନମସ୍କାର, ମୋର୍ ନାଁ ହେଲା ଥବିର ସାହ, ଗାଁଟା ବିଜାମାଲ। ଆଜି ଯେନ୍ ପ୍ରକାର, ଏବେ ଯେନ୍ ପ୍ରକାର ଚାଲିଛେ କି ବର୍ତ୍ତମାନ ଯେନ୍ ଆଜ୍ଞାମାନେ ଯେନ୍ ଆସିଛନ୍ ଦେଖାବାର୍ ଲାଗି, ଇଟା ଆକ୍ଚୁଆଲି ପ୍ରକୃତରେ ଚାଷ୍ ତ ନି ଦେଖି ଆସି, ଆମର୍ ଆଖିର୍ ଲୁହକେ ଦେଖେଇଛନ୍। ଆମର୍ ଯେନ୍ ପ୍ରକାର କ୍ଷୟକ୍ଷତି ହେଇଛେ, ଆର୍ ଯେନ୍ ଭଲିଆ କ୍ଷୟକ୍ଷତି ହେଇଛେ ଯେ ପ୍ରକୃତରେ ସମୁଦ୍ରକୁ ଶଙ୍ଖେ ପାଣି ଭଲିଆ। ଆରୁ ଅନୁକମ୍ପା ବୋଲିକରି ଯେନ୍ ଅନୁକମ୍ପାଟେ ଦଉଛନ୍, ସେଟା ସେ ଅନୁକମ୍ପାର ତାମାନେ ସେଟା କୁହା ନାଇଁ ଯାଏ କି ତାମାନେ ସେଟା ଗୁଟେ ଆମର ଗୁଟେ ସଂଗ୍ରହର ଗୁଟେ କୁନାର ମାନେ ପରିମାଣ ଏ। ତ ବର୍ତ୍ତମାନ ହାତୀ ଖେଦା କଥା ଆମେ ବି ବାର ବାର ଉଠଉଛୁଁ, ଫରେଷ୍ଟର ମାନକେ ବି କହୁଛୁଁ କି ତାମାନେ ଆମେ କେନ୍ତା କରି ହାତୀକେ ଘଉଡ଼େଇ ପାରମା। କିଏ କହୁଛେ ଯେ ନାଇଁ, ରାୟଗଡ଼ାରୁ ପଲେଇ ଆଇଲା। ଆଚ୍ଛା, ରାୟଗଡ଼ାରୁ ଆସ୍ଲା କେନ୍ତା କରି? ଯଦି ରାୟଗଡ଼ାରୁ ଯଦି ଆସ୍ଲା ବୋଇଲେ ସେ ଯେନ୍ଟା କି ଶୀର୍ଷରେ କି ଯେନ୍ଟା କି ତାମାନେ ମୂଲ ଦୁଆରରେ ସେମାନେ କାଁ କରୁଥିଲେ? ଯଦି ହାତୀ ଯଦି ପଶି ଆସୁଥିଲା, ସେ ସମୟକେ ସେ ବିଭାଗଟା ମାନେ ଘଉଡ଼େଇ ଦେବା କଥା ସିଆଡ଼କେ, ଯେନ୍ ଆଡ଼ଟା ସିଆଡ଼େ ଥାଉ ବୋଲିକରି। ତ ଆମେ ତ ନି ଜାନୁ କେନ୍ ଆଡ଼େ ଆଏଲା କାଣା। ଆମେ ଜାନିଛୁଁ ଯେ ଆମର୍ ଗାଁକେ ଆଇଥିଲା, କେନ୍ ଆଡ଼ୁ ଆଇଛେ କେ ଜାନିଛେ। ଆମର୍ ଗାଁ ଜଙ୍ଗଲ ତ ବିଭିନ୍ନ ମାନେ ବଲାଙ୍ଗୀର ତକ୍ ଲାଗିଛେ, ଆର୍ ବି କେନ୍କେ ବି ଲାଗିଛେ। ତ ବର୍ତ୍ତମାନ ସ୍ଥିତିରେ ଯେନ୍ ସମୟ ଆଇଛେ, ଇ ଯେନ୍ ଚାଷ୍ ଜମି ଉପରେ ବିଜାମାଲ ନୂଆଖାଇ ଯେନ୍ ନବାନ୍ନ ଆଏସି, ସେ ନବାନ୍ନକେ ତାମାନେ ପୁରା ଫୁଲ୍, ନିହାତି ଆବଶ୍ୟକ ପଡ଼୍ସି ସେ ଏରିଆଟା, କି ସମସ୍ତେ ତାର୍ ପ୍ରତି ସମସ୍ତେ ନିହାତି ଆଶା କରସନ୍ କି ଆମେ ଇନୁ ମୁଠେ ନେଇକିରି ଆମେ ନୂଆ ଖାଏମୁ ବୋଲିକିରି। ଆମର୍ ଗାଁରେ ଆରୁ କୌଣସି ଏନ୍ତା ଜାଗାରେ ନାଇଁନ କି ଯେନ୍ ଜାଗାରେ ତାମାନେ ନୂଆ ମାନେ ଧାନ୍ କ୍ଷେତ୍ଟା ବାହାରିଥିବା କଟା, ଯେନ୍ ଜାଗାଟା ବାହାରିଥିଲା, ଯେନ୍ ଜାଗାଟା ସମସ୍ତେ ନିର୍ଭର କରସୁଁ, ସେ ଜାଗା ତ ଇଟା ଦେଲାନ ଖାଇ, ହେଁ? ତ ଆବି ନୂଆଖାଇ ବି ମାନେ ଗଲା ଶୂନ୍ୟରେ। ନୂଆଖାଇ ଆର୍ ନୂଆଖାଇ ଭଲିଆ ଆର୍ ନି ଲାଗବାର୍ ନ ଏବେ। ଆର୍ ଯେନ୍ ଭଲିଆ ହାତୀ ଉପଦ୍ରବ କରିଛନ୍, ଯେନ୍ ଭଲିଆ ତାମାନେ ନୁକସାନ୍ କଲେନ, ଆସନ୍ତା ଦିନରେ ଆମର୍ ଯେନ୍ ଜମି ଭଟା ଯେନ୍ ଅଛେ, ମାନେ ଯେନ୍ ଯାହା ଚାଷବାସ, ଆର୍ ଆଜ୍ଞାମାନେ ତ ସମସ୍ତେ କହେଲେ ଆମର୍ ଚାଷୀ ଭାଇମାନେ କି ପଲ୍ହା ଖାଇ ଦେଇଛେ, ସେଟା ଗୁଟେ କଥା କାଏଁ ଯେ ଆମେ ସବୁ ଲୋକ୍ କହେମା। ତ ଚାଷୀ ତ ପଲ୍ହା ତ ଖାଇଛେ, ଖାଇଛେ, ସେ ପଲ୍ହା ତ ଯାହା ତ କଲା ହାତୀ, ହାତୀ କଲା, ଏଛେନ୍ ସେ ସ୍ୱର୍ଗର୍ ରଜା ବି ନିକେ ଆମ୍କେ ଦେଇଛେ ମାନେ ପଥର ଖେଚେଡ଼ି। ଯଦି ନା ବର୍ଷା ନା କାଣା ଯେ ଚାଷ୍ କରି ହେବା ଏବେ। ତ ସବୁ ଆଡ଼କେ ଦେଖ୍ଲା ବେଲ୍କେ ଆମର୍ ମୁହଁରୁ ଆର୍ କିଛି ନାଇନ, କେବଲ୍ ନେଇକେଁ ଆଖିର ଲୁହ ଏକା ଝରୁଛେ। ଇଥିର୍ ପ୍ରତି ସରକାର୍ ପୁରା ଗଭୀରତା ସହିତ ତାମାନେ ଦୃଷ୍ଟି ଦେବା କଥା, ଯେନ୍ଟା କି ଆମର୍ ସୋଚ୍ର ବାହାରେ, ଆମର୍ ମୁହଁରୁ ବାହାରର୍ କଥା ସେଟା, ଯେନ୍ଟା କି ଆମେ କହି ବି ନି ପାରୁ କି ଆମେ ଇ କଷ୍ଟରେ ଅଛୁଁ କି ଆମର୍ ଇ ସମସ୍ୟା ଅଛେ। ତ ଇ ସମସ୍ୟାକେ ନେଇକିରି ଇ ଅନୁକମ୍ପାକେ ହଟେଇ ଦେଇକିରି ମାନେ ନିହାତି ଉପର ଅଧିକାରୀମାନେ ଆସିକିରି ନିଜେ ତାମାନେ ପରିଦର୍ଶନ କରିକିରି କେନ୍ ଭଲିଆ ଆକଲନ ଗୁଟେ ସିଷ୍ଟମ୍ କଲେ ଚାଷୀ ତାର୍ ନୁକସାନ୍ଟା ଭରପାଇ କରିପାରବା। ଆର୍ ଚାଷୀ ଯେନ୍ତା କି ଯେନ୍ ଲୋହଟା ଯେନ୍ ଅଛେ, ଟିକେ କମ୍ ସେ କମ୍ ଧୈର୍ଯ୍ୟ ହେଲେ ଧରବା ବୋଲିକିରି ମୁଇଁ ଆଶା କରୁଛେଁ। ନିହାତି ଭାବରେ ଜରୁରୀ ରହିଛେ ପ୍ରଶାସନ ଇତାର ଉପରେ ଦୃଷ୍ଟି ଦେବାର୍ ଜରୁରୀ ରହିଛେ। ଇ ଯେନ୍ ଅଞ୍ଚଳର ଚାଷୀମାନେ ରହିଛନ୍, ସେମାନେ ଇହାଦେ ଯେନ୍ ଗୁଲଗୁଲା ହେଇକରି କାନ୍ଦୁଛନ୍, ତାଙ୍କର୍ ଆଖିର ପାଣିକେ ପୁଛବାର୍ ଜରୁରୀ ରହିଛେ। ସରକାର ଇତାର ଉପରେ ଦୃଷ୍ଟି ଦଉନ୍, ଯେନ୍ ଜାଗାରେ ହାତୀ ପଲେଇ ଯାଉଛେ, ସେହି ଜାଗାକେ କେନ୍ତା ହିସାବେ ସେଫଲି ରଖାଯାଇ ପାରବା, ସେମାନେ ଗାଁ ଭିତରକେ ନାଇଁ ପଶବେ, ଚାଷ୍ ଯେନ୍ମାନେ କରୁଛନ୍, ଯେନ୍ ଚାଷୀମାନେ ରହିଛନ୍, ସେହିମାନଙ୍କର ଚାଷ୍ କେନ୍ତା ହିସାବେ ନଷ୍ଟ ନାଇଁ କରାଯିବା, ତାର୍ ଉପରେ ଦୃଷ୍ଟି ଦେବାର ବହୁତ ଜରୁରୀ ରହିଛେ। କିନ୍ତୁ ମୁରିବାହାଲ ଅଞ୍ଚଳରେ ଅବହେଳା ବହୁତ ରହୁଛେ ବୋଲିକିରି ଚାଷୀ ଆଜ୍ଞାମାନେ କହୁଛନ୍। ଏଟାକେ ନେଇକରି ଆପଣମାନଙ୍କର ମତାମତ କାଣା ରହିଛେ, ନିହାତି ଭାବରେ କମେଣ୍ଟ ବକ୍ସରେ ଲେଖିକରି ଜଣାବେ। ବହୁତ ବହୁତ ଧନ୍ୟବାଦ।